ସୁବିଧା ଲାଗି ଗୁଟେ ଋଣ ବ୍ୟବସ୍ଥାଟେ କରିଛେ, ଯେନେ ସେ କାଣା କରୁଛେ କି କିଛି ମାତ୍ରାରେ ଋଣ ସେ ଲୋକକେ ଦଉଛେ, ଆର୍ ଲୋକମାନେ ସୁଧ ସମେତ ତାହାକେ ସପ୍ତାହକେ କି ମାସକେ ଥରେ ଲେଖେନ୍ ତାହାକେ ସୁଝୁଛନ୍। ତ କାଣା ହଉଛେ, ମେନ୍ ଜିନିଷ୍ ପ୍ରାୟତଃ ଦେଖା ହଉଛେ ଯେ ଲୋକମାନେ ଯେତେବେଲେ ପଇସା ଉଠାବାରଟା ଉଠେଇ ଦଉଛନ୍, ଆଉ ସେ ଜିନିଷ୍କେ ଠିକ୍ ଜାଗାରେ ୟୁଟିଲାଇଜ୍ ନାଇଁ କରିକିନା ସେଟାକେ ଆରାମସେ ଖାନା ପିନା ମଦ ମାଂସରେ ଉଡ଼େଇ ଦଉଛନ୍। ଆଉ ଠିକ୍ ଯେତେବେଲେ ପଇସା ସୁଝବାର୍ ଟାଇମ୍ରେ ତାର୍ ଘର୍, ତାର୍ ଘର୍ ମାଗି ମାଗି ବୁଲୁଛନ୍। ତ ଇ ଜିନିଷଟାକେ ଦୃଷ୍ଟିଗୋଚର କରିକିନା ମୁଇଁ ସତ୍ୟବ୍ରତ ତ୍ରିପାଠୀ ମୋର୍ ନେକ୍ସଟ କବିତା ନେଇକିନା ଆସିଛେ, ଯାର୍ ଶୀର୍ଷକ ହଉଛି ଗ୍ରୁପ୍ ଟଙ୍କା। ଟଙ୍କା ଉଠାମି 20,000, ଟଙ୍କା ଉଠାମି 20,000, ସୁଝମି ଲାଗିଛେନ୍ ଲାଖ୍ ଜାର, ଭାବଲା ଧୁବଲି ବୁଇ, ଆର୍ ଚାଲଲା ଧରି ଆଧାର କାର୍ଡ। ଚାଲଲା ଧରି ଆଧାର କାର୍ଡ, ଗ୍ରୁପ୍ ଉଠାବା ଲଗାତାର, ବ୍ୟାଙ୍କ ପାସବୁକ୍ ଦେଇ। ଉଠେଇ ଦେଲା ପଇସା ସବୁ, ଦେଖିଦେଲା ଏତେ। ଉଠେଇ ଦେଲା ପଇସା ସବୁ, ଦେଖିଦେଲା ଏତେ, କେଁ କରମି, କେଁ କରମି, ଉଧାର ସୁଝମି ସତେ। ଆର୍ ଯାର୍ ଯେତେ ଆନିଥିଲା, ଧୁବଲି ଦେଇ ଦୁଆ ଦେଲା। ଯାର୍ ଯେତେ ଆନିଥିଲା, ଧୁବଲି ଦେଇ ଦୁଆ ଦେଲା, ଅଗଲି ଗଲା ବନେ। ଅଗଲି ଗଲା ବନେ, ଆର୍ ଏବର୍ ଜୀବନ ଛନକେ ନେଇ। ଏବର୍ ଜୀବନ ଛନକେ ନେଇ, କେଁ କରମି ଲୁବନି ହେଇ, ଭାବଲା ମନେ ମନେ। ମୁଦଲିକେ ଦେଲା 1000, ମୁଦଲିକେ ଦେଲା 1000, ମାଂସ କେଜେ ଆନବୁ ରେ, ଖାଏମା ଗହକି ହେଇ, ଆର୍ ଉସତ ଆନନ୍ଦ ମଜା ମଜଲିସ୍ କର୍ମା ଉସତ ହେଇ। 5000 ଗୁଟେ ଏକ୍ସଟ୍ରା କରି, 5000 ଗୁଟେ ଏକ୍ସଟ୍ରା କରି ରଖିଦେଲା ଧୁବଲି ବୁପୁରି, ହେବା ଦରକାର ବୋଲି। 5000 ଗୁଟେ ଏକ୍ସଟ୍ରା କରି ରଖିଦେଲା ଧୁବଲି ବୁପୁରି, ହେବା ଦରକାର ବୋଲି। ଆର୍ ଗ୍ରୁପ୍ ସୁଝବା ମାସ୍କେ ମାସ୍, କେତେ କରବା କାର ଆସ୍। ଗ୍ରୁପ୍ ସୁଝବା ମାସ୍କେ ମାସ୍, କେତେ କରବା କାର ଆସ୍, ବାନ୍ଧବାର୍ ଅଛେ କାଲି। ବାକି ସବୁ ଯେତେ ବଞ୍ଚିଥିଲା, ବାକି ସବୁ ଯେତେ ବଞ୍ଚିଥିଲା, ଧୁବଲି ମଜା ମସ୍ତି କଲା, ନୂଆ ଶାଢ଼ୀ ନୂଆ ଚୁଡ଼ି। ଆର୍ କାଣା ଦେଖବ ଉସତ ତାର୍, ପଇସା ଅଛେ ହାତେ ଯାର୍, ଲୁକ୍କୁ ଦେଖଲେ ଦଉଛେ ମୁହୁଁ ମୁଡ଼ି। ଲୁକ୍କୁ ବୋଲୁଛେ ତୁଇ କିଏ? ଲୁକ୍କୁ ବୋଲୁଛେ ତୁଇ କିଏ? ପଇସା ଥିଲେ କାହିଁର୍ ଭାଇ? ଆର୍ ସରିଗଲା ହାତେ ଯେତେ ଥିଲା, ଗ୍ରୁପ୍ ବନ୍ଧାଥି ପଇସା ଗଲା। ସରିଗଲା ହାତେ ଯେତେ ଥିଲା, ଗ୍ରୁପ୍ ବନ୍ଧାଥି ପଇସା ଗଲା, ବୁଲ୍ଲା ଗଲି ଗଲି, ଇତାକେ ସେତାକେ ପତାଲା ହାତ୍, ଦେଇଥା ନନି ଆଜେର୍ ରେତ୍, କାଲ୍କେ ଦେମି ସୁଝି, ଆର୍ ଦେମି କନ୍ତର୍ ଉଠାମି ଗ୍ରୁପ୍, କେତେ ବୁଲ୍ମି ଖୁଜି। ଫେର୍ ଉଠାବା ଗ୍ରୁପ୍ ଟଙ୍କା। ଫେର୍ ଉଠାବା ଗ୍ରୁପ୍ ଟଙ୍କା, କଥା ହେଇଛେ ଧୁବଲି, ଆର୍ ସୁଝବା ଯାହା ଉଠେଇଥିଲା, ମାଗବା ଗଲି ଗଲି। ଥିଲା ବେଲେ ଏସ୍ କରସ, ଥିଲା ବେଲେ ଏସ୍ କରସ, ନାଇଁ ଥିଲା ବେଲେ ଥୋତିଆ, ଆର୍ ମାଗି ବୁଲ୍ଲେ ମଜା ଆଏସି କେଁ, ଲୁକ୍ ବୋଲସନ୍ ଭକୁଆ, ଲୁକ୍ ବୋଲସନ୍ ଭକୁଆ। ଧନ୍ୟବାଦ। ଯଦି ଆପଣଙ୍କୁ ମୋର୍ ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ କରୁନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଆଉ ଏନ୍ତା ନୂଆ ନୂଆ ଭିଡ଼ିଓ ଆଗକେ ଦେଖବାର୍ ଲାଗି ବେଲ୍ ବଟନ୍କେ ଦବେଇ ଦଉନ୍, ଆଉ ସେୟାର କରବାଟା ନାଇଁ ପାସରୁନ୍। ଧନ୍ୟବାଦ।